ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ। ବଡ଼ମାନଙ୍କୁ ନମସ୍କାର, ସାନମାନଙ୍କୁ ସ୍ନେହ। ମୁଇଁ ଜାହ୍ନବୀ, ସମ୍ବଲପୁରୀ ବ୍ଲଗର, ସ୍ୱାଗତ କରୁଛେଁ ମୋର୍ ବ୍ଲଗକେ। ଆଉ ଆଜି ଦିନ ହଉଛେ ରବିବାର, ଆଉ ତାରିଖ ହଉଛେ 7। ଆଉ ଇହାଦେ ମୁଇଁ ସକାଲୁ ସବୁ କାମ ସାରିକିରି ବାବୁକେ ବି ବଟେଇ ସାରିଲିନ। ଆଉ ପୂଜା କରବାର ଥିଲା, ପୂଜା ଟିକେ ବି କଲିନ। ଆଉ ପୂଜା ଘର ଟିକେ ଆଜି ଥାକ୍ ମାନେ ଟିକେ ସଫା ସୁତୁରା କରବାର ଥିଲା, ମଇଲା ହେଇଥିଲାନ, ବହୁତ ଦିନୁ ନାଇଁ କରିଥିନି, ବେଲେ ଆଜି ଟିକେ ସଫା ସୁତୁରା କରିଦେଲି। ଆଜି ମୁଇଁ ବନେଇଛେଁ ସୁଜି ଉପମା। ଚାଲୁନ୍ ଦେଖମା ମୁଇଁ କେନ୍ତା କରି ସୁଜି ଉପମା ବନେଇଛେଁ ଆଉ କାଣା ଦେଇଛେଁ। ଠିକ୍ ଅଛେ, ତ ଠିକ୍ ଅଛେ, ଚାଲୁନ୍ ଯିମା। ଆଉ ଫେର୍ ଆଗକେ କାଣା କାଣା କରମି, ତରକାରୀ ପତର ଟିକେ ବି କରବାର ଅଛେ, ତ ନୁହେଁ କରେ, ବଜାର ଯାଇଛନ୍, ବଜାର ଆନଲେ ଏକରି ଦେଖମି କାଣା ଆନିଛନ୍ କାଣା ନାଇଁ, ତାପରେ କରମି। ଆଉ ଆଜି ଫେର୍ ବାଦଲ କଲାନ, ଇଟା କାଲୁ ହେଲାନ, ବାଦଲ ଟିକେ ଦେଖାଲାନ। ବଡ଼ି ଟିକେ ପକାମି କରିଥିଲି ବେଲେ କିଏ ଜାନିଛେ କେନ୍ତା କେନ୍ତା ହେବା ଯେ। ତ ଦେଖୁଁ ପାଗ କେନ୍ତା କରୁଛେ ଯେ। ତ ଠିକ୍ ଅଛେ, ଚାଲୁନ୍ ଯିମା। ଆରୁ ମୁଇଁ ବି ଟିଫିନ୍ ବି କରେ, ଟିଫିନ୍ ବି କରିଦେମି। ତ ଠିକ୍ ଅଛେ, ମୁଇଁ ଆଗକେ ଫେର୍ ଦେଖଉଛେ କାଣା କାଣା କରୁଛେଁ ଟା। ଆଉ ସୁଜି ଉପମାଟା କାଣା କି ଏସିଡ୍ ନାଇଁ ଲାଗେ, ଆଉ ଭଲ୍ ଲାଗ୍ସି। ଆଉ ମିଠା ସୁଜିର କରବ ବେଲେ ଟିକେ ଏସିଡ୍ ବି ହେସି, ଯାହାକେ ଯେନ୍ତା, ପ୍ରାୟ ଲୁକ ହେସି। ଆଉ ଉପମାଟା ଟିକେ ଭଲ୍ ବି ଲାଗ୍ସି, ଆଉ ଏତେ ଏସିଡ୍ ବି ନାଇଁ ହୁଏ। ତ ଚାଲୁନ୍, ମୁଇଁ ବି ଟିଫିନ୍ କରିଦେସି। ଠିକ୍ ଅଛେ। ଆଉ ଇଟା ମୁଇଁ ସକାଲୁ ଯେନ୍ ଟିଫିନ୍ ବନେଇଛେଁ ସୁଜି ଉପମା, ସେଟା ମୁଇଁ କେନ୍ତା କରି ବନେଇଛେଁ ଦେଖଉଛେଁ। ପହେଲା ଇଟା ସୁଜିକେ ମୁଇଁ ଭାଜି ଦଉଛେଁ ଟିକେ ବେଗି, କିଛି ନାଇଁ ଦେଇକିରି ଭାଜୁଛେଁ, ଟିକେ ଲାଲ୍ ହେବାର୍ ତକ୍। ଆଉ ଇଆଡ଼େ ସବୁ ଯେନ୍ ଯେନ୍ଟା ଦେବାରେ ସବୁ କାଟି ଦଉଛେଁ ବି ଟିକେ ଟିକେ। ଆଉ ସୁଜି ଭାଜି ହେଇଗଲାକେ ମୁଇଁ ସିଆଡ଼େ ଗୁଟେ ଜାଗାରେ ସେଟାକେ ଅଲଗେଇ ଦେଲି। ଆଉ ଇଟା ମୁଗଫଲି ଟିକେ ମଞ୍ଜି ବାହାର କରିଛେଁ, ତ ସେଟାକେ ଭାଜି ଦଉଛେଁ। ଆଉ ବହୁତ ପବନ ଦଉଛେ, ଝରକା ପାଖେ ଅଛେ ତ, ଗ୍ୟାସ୍ ପାଖେ, ବେଲେ ସେଟାକେ ମୁଇଁ ଝରକା ଟିକେ ଖାପି ଦେଲି, ଗ୍ୟାସ୍ ଲିଭି ଯାଉଛେ। ଆଉ ଏଇଟା ମୁଇଁ ତେଲ୍ ଦେଇଦେଲି 5ରୁ 6 ଚାମଚ ବାଗିର୍, ଆଉ ତାର୍ ଉପରେ ସୁରଷୋ ଦେଇଦେଲି 1 ଚାମଚ। ତାପରେ ଇଟା କଞ୍ଚା ମିର୍ଚା ଦେଲି। କଞ୍ଚା ମିର୍ଚା ଟିକେ ଭାଜି ହେଇଗଲା କି, ତାପରେ ଇଟା ମେର୍ସିଙ୍ଗା ପତର୍ ଆଉ ପିଆଜ୍ ଦେଇଦେଲି। ବଡ଼ଟେ ଗୁଟେ କାଟିଛେଁ ପିଆଜ୍। ଆଉ ଉପମା ମାନକୁ ପିଆଜ୍ ଟିକେ ଦେଲେ ଭଲ୍ କରି ଭଲ୍ ଲାଗ୍ସି, ବେଶୀ କରି ସୁଜି ଉପମାରେ ବି ଭଲ୍ ଲାଗ୍ସି। ତ ଆଉ ଇଟା ମୁଇଁ ଦେଇଦେଲି ଗାଜର୍ ଆଉ ଫୁଲକୁବି ଟିକେ ଥିଲା। ତାପରେ ଇନୁ ମୁଇଁ ଦଉଛେଁ ଆମର୍ ବିରି ଦାଏଲ୍। ଝନେ ଝନେ ବୁଟ୍ ଦାଏଲ୍ ବି ଦେସନ୍, ଚନା ଦାଏଲ୍ ଯେନ୍ଟା, ସେଟା ବି ଦେସନ୍। ତ ମୁଇଁ ମୁଗ୍ ଦାଏଲ୍, ବିରି ଦାଏଲ୍, ଚନା ଦାଏଲ୍ ବି ଯେବେ ଯେନ୍ଟା ହେଲା ଦେସି। ତ ମୁଇଁ ଆଜି ପକଉଛେଁ ବିରି ଦାଏଲ୍। ତେଲ୍ରେ ଟିକେ ଦେଇ ଦେଇଛେଁ, ଆଉ ସେଥିର୍ ସାଙ୍ଗେ ଭାଜି ହେଇଯିବା। ଆଉ ଏଇଟା ଗ୍ରୀନ୍ ମଟର୍ ଟିକେ ଦେଇଦେଲି କଞ୍ଚାଟା, ଆଉ ସବୁ ଟିକେ ଦେଇକିରି ଏଟାକେ ଭାଜିଦେମି। ଆଉ ବିରି ଦାଏଲ୍ ଗୁଟେ ଗୁଟେ ମୁହେଁ ଚାବି ହେଉଥିଲେ ଭଲ୍ ଲାଗ୍ସି ଉପମାରେ, ତ ସେଥିର୍ଲାଗି ବୋଲି ଦେଇଛେଁ। ତାପରେ ଇନୁ ମୁଇଁ ଦଉଛେଁ ଟମାଟର୍ ଗୁଟେ, ବଡ଼ଟେ ଗୁଟେ ଦେଇଛେଁ ଟମାଟର୍। ଆଉ ଟମାଟର୍ ବି ଯେନ୍ତା ସିଝିଯିବା ସେ ସାଙ୍ଗେ। ଆଉ ଇନୁ ପକାଲି ସ୍ୱାଦ ଅନୁସାରେ ନୁନ୍, ହଲ୍ଦି ପାଉଡର୍ ଟିକେ ବାକି ଦେଇଦେଲି, ତ ସବୁ ଦେଲା ପରେ ଏଇଟା ଟିକେ ଘାଣ୍ଟି ଦଉଛେଁ, ଟିକେ ସିଝିଗଲେ ତାପରେ ଇନୁ ମୁଇଁ ପକଉଛେଁ ସୁଜି, ଯେନ୍ ଭଜା ହେଇଥିଲାଟା। ଆଉ ସେ ସାଙ୍ଗେ ଫେର୍ ଏଟାକେ ମିଶେଇ ଦଉଛେଁ। ଆଉ ଯେତ୍କି ପାଏନ୍ ଦରକାର୍ ମୁଇଁ ସେତି ଦେଇ ଦଉଛେଁ। ଇନୁ ମୁଇଁ ଦଉଛେଁ, 2 ଗ୍ଲାସ୍ ବାଗିର୍ ପାଏନ୍ ହେବା ଦେଇଛେଁ। ଆଉ ଟିକେ ଫୁଟି ଆଇଲା ବାଗିର୍ ହେଲେ ଟିକେ କମ୍ କରିଦେଇକିରି ରଖିଦେମି। ଆଉ ଇଆଡ଼େ ତେଲ୍ କଢ଼େଇ, ସେ ବଡ଼ି ଟିକେ ଛାନବାର୍ ଥିଲା, ତ ତେଲ୍ କଢ଼େଇ ଇଆଡ଼େ ବସାଲି। ମୋର୍ ସେ ଚୁଲ୍ହାଟା, ସାନ୍ ଚୁଲ୍ହାଟା ନାଇଁ ଜଲବାର୍। ଆଉ ମୋର୍ ସୁଜି ଉପମା ହେଇଗଲା। କେନ୍ତା ଲାଗଲା ଯେ ବତାବେ ମୋର୍ ସୁଜି ଉପମା। ଆଉ ଯେନ୍ମାନକୁ ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବେ। ଆଉ ଯେନ୍ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ ମୋର୍ ଭିଡ଼ିଓକେ। ଆଉ ଏଇଟା ବାବୁକେ ବି ଟିଫିନ୍ ଦେଇକିରି ବଟେଇ ଦଉଛେଁ, ସେ ବାହାରି ଗଲାନ ସ୍କୁଲ। ଆଉ ଇହାଦେ ଏଇ କୋଭିଡ୍-19 ଲାଗି ବୋଲିକିରି ସ୍କୁଲମାନେ ଯେନ୍ ଖୁଲ୍ଲା, ରବିବାର୍ ଦିନ ବି ଛୁଟି ନାଇଁ କରବାର୍, ତ ରବିବାର୍ ବି ପଢ଼ା ହଉଛେ। ତ ଏଇଟା ରବିବାର୍ ଦିନ ବାବୁ ବି ସ୍କୁଲ ଗଲା, ତାହାକେ ବଟେଇ ବୁଟା ଦେଲି, ତାର୍ ବାପା ଯାଇଛନ୍ ବଜାର୍। ତ ଏଇଟା ମୋର୍ ପୂଜା ପାଠ୍ କରୁଛେଁ। ଆଉ ମୁଇଁ ଟିକେ ମହାପ୍ରଭୁ ଥାକ୍ ପୁଛମି ବେଲି ବେଲକେ, ମୁଇଁ ପୂଜା କରମି ବେଲି, ବେଲେ ତାର୍ ବାପା ଆଉ ନାଇଁ କରିନ। ନହେଲେ ତାର୍ ବାପା ପୂଜାଟା ଉସରେଇ ଦେସନ୍, ମୋର୍ ସକାଲୁ ରନ୍ଧା ବଢ଼ା କରି ବସ୍ସି ବେଲେ। ତ ଇଟା ଥାକ୍ ମାନେ ବହୁତ ଦିନ୍ ହେଲାନ ନାଇଁ ପୁଛିଥାଇ, ବହୁତ ମଇଲା ହେଇଥିଲାନ, ବେଲେ ଏଟା ରବିବାର୍ ଦିନ ଟିକେ ପୁଛିଦେମି ବେଲି। ଆଉ ସବୁକେ ଅଲଗେଇକିରି ମହାପ୍ରଭୁମାନଙ୍କୁ ଥାକ୍କେ ପୁଛି ପୁଛା ଦେଲି। ଆଉ ମହାପ୍ରଭୁମାନଙ୍କୁ ବି କପଡ଼ା ଲତା, ମହାପ୍ରଭୁର ବି କପଡ଼ା ଲତା ବି ବଦଲେଇ ଦେଲି। ଆଉ ମୁଇଁ ବି ଫଟୋ ମାନେ, ମହାପ୍ରଭୁ ଫଟୋ ମାନେ ବି ଜହ ନାଇଁ ରଖି। ଆଉ ଯେନ୍ଟା ଜହ ଜହ ଥିଲା, ସେଟା ଯୁଡ଼ି ଯେନ୍ଟା ଥିଲା, ମୁଇଁ ଅଲଗେଇ ଦେଇଛେଁ। କାଏଁ ହେଲା ଯେ ଡବଲ୍ ଫଟୋ ନାଇଁ ରଖନ୍ ବଲସନ୍ ଗୁଟେ ମହାପ୍ରଭୁର। ତ ସବୁ ଅଲଗେଇ ଦେଇଛେଁ। ଆରୁ ଇହାଦେ ଯେତ୍କି ଅଛନ୍ ଅଛନ୍, ଆଉ ଯେନ୍ଟା ଫେର୍ ଖରାପ୍ ହେବା, ମୁଇଁ ଦେଖିକିରି ଆଉ ଟିକେ କମ୍ କର୍ମି ଭାବୁଛେଁ। ଜହ ଫଟୋ ରଖବାଟା ବି ଠିକ୍ ନୁହେଁସେ, ହେନ୍ତା କହେସନ୍ ପଣ୍ଡିତ୍ ମାନେ। ମୁଇଁ ଶୁନିଛେଁ, ତ ସେଥିର୍ଲାଗି ବୋଲିକିରି। ତ ଇହାଦେ ଯେତ୍କି ରଖିଛେଁ, କାଏଁ ହେଲା ଯେ ପୂଜା କରୁଛେଁ ବେଲେ ଟିକେ ଭଲ୍ ବି ନାଇଁ ଲାଗେ ଅଲଗାବାର୍ ଲାଗି। ଫଟୋ ମାନେ ଭଲ୍ ଅଛେ, ସେଥିର୍ଲାଗି ବୋଲି। ତ ଇଟା ଦେଖୁନ୍, ମୁଇଁ ସବୁ ପୂଜାପୂଜି କରି ସାରିଲା ପରେ ସଫା କପଡ଼ା ମାନେ ମୁଇଁ ପକେଇ ଦଉଛେଁ। ଆଉ ମହାପ୍ରଭୁମାନଙ୍କୁ ବି ଥାକେ ଦେଇକିରି ଇଟା ମୁଇଁ ପୂଜା କରିଦେଲି। ଆଉ ସବୁ ସାରିଲା ପରେ ଫୁଲ୍ ଚନ୍ଦନ କରିଦେଲି, ଆଉ ଏଟା ଦିଆବାତି କରିଦଉଛେଁ ମହାପ୍ରଭୁ ଆଗରେ, ଦୀପ ଜଲେଇକିରି। ତ ମୋର୍ ପୂଜା ବି ସରଲା। ଆଉ ମହାପ୍ରଭୁଙ୍କର କପଡ଼ା ଲତା ବି ଯାହା ବାହାରିଥିଲା ସବୁ ସର୍ଫରେ କାଚି ଦଉଛେଁ ଇହାଦି। ସାଙ୍ଗେ ସାଙ୍ଗେ କାଚି ଦେଲେ ଟିକେ ଭଲ୍ ଲାଗ୍ସି, ଲଟକା ଫଟକା ହେଇଯାଏସି ନାହେଲେ। ତ ସେଥିର୍ଲାଗି ବୋଲି କାଚିକିରି ଶୁଖେଇଦେମି ସିଧା। ଆଉ ଆଜିର ଭିଡ଼ିଓଟା ଇନୁ ଏଣ୍ଡ କରୁଛେଁ, ରହେଲି। ଆଉ ମୋର୍ ଭିଡ଼ିଓରେ ଆଜି ହେନ୍ତି ଛୋଟେ ଭିଡ଼ିଓ ବନେଇଛେଁ। ତ ଠିକ୍ ଅଛେ, ଫେର୍ ନେକ୍ସଟ ଭିଡ଼ିଓରେ ଫେର୍ ଦେଖା ହେମା। Bye bye.